ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲ୍କେ ସ୍ୱାଗତ। ଆଉ ଆଶା କରୁଛେଁ କି ଆପଣମାନଙ୍କୁ ମୋର୍ ସବୁ ବ୍ଲଗ୍ ମାନେ ଭଲ୍ ଲାଗୁଥିବା, ଆଉ ହେନ୍ତା ଭଲ୍ ଲାଗୁଥିଲେ ଟିକେ ଟିକେ ସପୋର୍ଟ ବି କରବେ ମତେ। ଆଉ ଆଏଜକା ହଉଛେ ନୂଆଖାଇ, ସାନ୍ ମାନଙ୍କୁ ଆଦର୍ ଆଉ ବଡ଼୍ ମାନଙ୍କୁ ନୂଆଖାଇ ଜୁହାର। ଇଟା ନୂଆଖାଇ ଲାଗି ସକାଲୁ ସକାଲୁ ପିଠା ମଡ଼ା ବନା ହଉଛେ। ଆଉ ଇନୁକା ଆମର୍ ଗୁଲାବୋ ଆଉ ତାର୍ ବାପା କରି ଗାଧୁଛନ୍, ନୂଆଖାଇ ଲାଗି ସବୁ ରେଡ଼ି ହେବାର୍ ଲାଗି, ନୂଆ ଖାଇବାର୍ ଲାଗି। ଗାଧି ସାରିଲା ପରେ ତ ଇଟା ମୁଇଁ ଉପରକେ ପୂଜା କରବାର୍ ଲାଗି ଯାଉଛେଁ। ଇନୁକା ଆମର୍ ଗୁଲାବୋ ମୋର୍ ହେଲ୍ପ କରିଦଉଛେ। ପୂଜାର ବାସନ୍ ମାନେ ମାଜି ମୁଜା ଦେଇଛେଁ, ଆଉ ସେ ଟିକେ ଇହାଦେ ଧୁଇ ଦଉଛେ। ଇଟା ସକାଲୁ ସକାଲୁ ମୁଇଁ ଭୋଗ୍ ଖାଲି ଲଗେଇ ଦଉଛେଁ, ଆଉ ପିଠା ପଣାଟା ମୋର୍ ମା ଆସିକିନା ଲଗାବେ। ତ ଆମେ ନୂଆଖାଇ ଦିନ ଗୀତାକେ ବି ପୂଜା କରସୁଁ। ଗୀତା ତ ସବୁବେଲେ ପୂଜା ହେସି, ବାକି ଦିନ ଆମେ ଥୁଇ ଦେଇଥିସୁଁ। ବେଲେ ନୂଆଖାଇ ଦିନ ମୁଇଁ ଦେଖିଛେଁ, ଆମର୍ ବଡ଼ମାନେ ଯେତେବେଲେ ନୂଆ ଖାଉଥିନୁ ଏକାସାରି ସାନ୍ଟେ ଥିଲି ବେଲେ, ଗୀତାକେ ରଖିକିନା, ଦୀପ୍ ଜାଲିକିନା ପୂଜା କରୁଥିଲେ ଆଉ ନୂଆ ଖାଉଥିଲେ। ବେଲେ ତ ଇଟା ତ ଚେଞ୍ଜ ମୁଇଁ ନାଇଁ କରିପାରେ, କିଏ ବି ବତାଲେ, ଯେନ୍ଟା ମୁଇଁ ଦେଖିଛେଁ ସେଟା ଚଲି ଆସୁ। ତ ମୁଇଁ ଗୀତାକେ ବି ଇନ ପୂଜା କରିଦେଇଛେଁ। ଯେନ୍ ପୂଜା କଲା ବେଲେ ଏତେ ବଢ଼ିଆ ହୁଲହୁଲି ଶୁନୁଛନ୍, ସେଟା ଆମର୍ ଗୁଲାବୋ ହିଁ ମାରୁଥିଲା। ତାର୍ ପରେ ପୂଜା ପୂଜି ସରଲା ପରେ ଇଟା ଆମର୍ ଗୁଲାବୋ ଜୁହାର କରୁଛେ। ତାର୍ ପରେ ପିଠା ପଣା ସବୁ ରେଡ଼ି ହେଇ ସାରଲା ପରେ ମା ଆସିକିନା ପିଠା ପଣା ଇଟା ଭଗବାନକୁ ନୂଆ ନବାନ୍ନ ଲଗାସନ୍। ଆଉ ମୁଇଁ ଯେନ୍ ପୂଜା କରି ସାରଲି, ତାପରେ ଆମେ ଇଟା ପାଟ୍ରାଖି ମାନେ ଏନ୍ତା ମାନ୍‌ରେ ପହେଲା ଲଗାଲି, ତାପରେ ଗଡରେଜରେ ଲଗାଲି, ତାପରେ ଦୁଆର ବନ୍ଧେ ଲଗାଲି, ଆଉ ମେସିନ୍‌ରେ ଲଗାଲି, ହେନ୍ତା କରିକିନା ସବୁନ ପାଟ୍ରାଖି ମାନେ ଗୁଟେ ଗୁଟେ ଲଗେଇଦେଲି। ଆଉ ନୂଆଖାଇ ଲାଗି ମୁଇଁ ଗୁଟେ ପମ୍ପମ୍ ରାଖୀ ବନେଇଥିଲି। ସେ ପମ୍ପମ୍ ରାଖୀ ମାନେ ବି ଆମେ ପିନ୍ଧସୁଁ ନୂଆଖାଇ ଦିନ। ହେନ୍ତାଟା ମାର୍କେଟରେ ବି ମିଲସି, ବେଲେ ହେଟା ଦେଖିକିନା ମୁଇଁ ବନେଇଛେଁ ଆଉ ସର୍ଟସରେ ବି ଛାଡ଼ିଛେଁ। ଆଉ ଇନୁକା ନବାନ୍ନ ଲଗଉଛନ୍, ପହେଲା ଭଗବାନକୁ ଲଗାସନ୍, ତାପରେ କିନା ଦେବୀ ମାଙ୍କୁ ଲଗାବେ। ନବାନ୍ନଟା ନୂଆ ଧାନ୍‌ରେ ହିଁ ବନସି, ପୁରା କଞ୍ଚା କଞ୍ଚା ଧାନ୍ ଥିବା, ସେଟାକେ ଆନିକରି, ନୂଆ ଧାନ୍ ସାଙ୍ଗେ ଗୁଡ଼୍, ଗୁରସ୍, କଦେଲ୍, ଇସବୁ ନଡ଼ିଆ, କଦେଲ୍ ମିଶେଇକିନା ନବାନ୍ନ ବନାସନ୍। ଅଧା ଲୋକ୍ ଅଛନ୍ ଚୂଡ଼ାରେ ନୂଆ ଖାଏସନ୍, ଅଧା ଲୋକ୍ ଅଛନ୍ ନୂଆ ଧାନ୍‌ରେ ନୂଆ ଖାଏସନ୍। ସବକର୍ ନୂଆ ଖାଏବାର୍ ତରିକା ଅଲଗା ଅଲଗା, ବାକି ନୂଆଟା ଖାଏସନ୍। ତାପରେ ମୁଇଁ ଇଟା ପୂଜା କଲା ବେଲକେ ମୁଇଁ ଏତେଟା ଜିନିଷ୍ ଆନି ଯାଇଥିଲି। ତାରପରେ ଆମର୍ ଇନୁ ଗୁଲାବୋ କିଛି ବୁଝବାର୍ ନାଇଁ ନୂଆଖାଇ ବେଲେ କାଣା ଯେ, ସେ ବସବାର୍ ହିଁ ନାଇଁ। ବେଲେ ତାକେ ବୁଝଉଛୁଁ ଆମେ ବ ବୋଲିକିନା। ନୂଆ ଖାଇଲା ବେଲେ ସମସ୍ତେ ଏକା ସାଙ୍ଗେ ହେସନ୍, ଆଉ କକା ବବା ମାନେ ଜମା ହେଲେ ବହୁତ ବଢ଼ିଆ ଲାଗ୍ସି। ତ ଆମର୍ କିହେ ତ ଜମା ନାଇଁ ହେଇ, ବାକି ଆମର୍ ଫ୍ୟାମିଲି ଭିତରେ ଆମେ ନୂଆ ଖାଏମୁ। ଆଉ ନୂଆ ଚାଉଲଟା ବଡ଼ମାନେ ଦେସନ୍, ତ ମୋର୍ ବାପା ହେତେ କିଛି ଜାନନ୍ ନାଇଁ ବେଲେ ମୋର୍ ମା ଏଇଟା ସବୁ କରୁଛନ୍। ତାରପରେ ନୂଆଖାଇଟା ଆମର୍ ଚାଷୀମାନଙ୍କର୍ ତିହାର୍ ଆଏ। ତ ପହଲା ଖେତେ ପୂଜା ହେସି, ତାରପରେ କିନା ଘରେ ନୂଆ ଖାଏସନ୍, ପୂଜା କରସନ୍। ଆଉ ଇନୁ ନୂଆ ଖାଇଲା ବେଲେ ଦୀପଟେ ଜାଲବାର୍ କଥା, ଯେନ୍ଟାକି ମୁଇଁ ଭୁଲି ଗଲି, ଆଉ ମୋର୍ ମା ବି ସୋର୍ ନାଇଁ କରାଲେ କି ଦୀପଟେ ଲାଗ୍ସି ବୋଲିକିନା। ଆଉ ହେଥିଲାଗି ବୋଲିକିନା ଗୁଟେ ତ ମିଷ୍ଟେକ୍ ମୁଇଁ କରିଦେଇଛେଁ। ସବୁଥର ଗୁଟେ ନା ଗୁଟେ ମିଷ୍ଟେକ୍ ସିଓର୍ ଥିସି ମୋର୍। ଆଉ ମିଷ୍ଟେକ୍‌ରେ ହିଁ ସମସ୍ତେ ସବୁ କିଛି ଶିଖ୍ସନ୍। ତ ମୋର୍ ମା ମତେ ନାଇଁ କହେଲେ ବେଲେ ମୁଇଁ ନାଇଁ ଆନଲି ବେଲେ, ଆଉ ମୋର୍ ମା ବି ସୁରେ ସୁରେ ଭୁଲି ଗଲେ। ଆଉ ଖେତେ ଯେନ୍ ପୂଜା ହେସି, ପହେଲା ନୂଆ ଧାନ୍‌କେ ପୂଜା କରସନ୍, ଗୁରସ୍ ରୁଖସନ୍, ହେନୁ ପୂଜା ହେସି। ତାରପରେ ଏଇକିନା ଘରେ ପୂଜା ପାଠ୍ କରିକିନା ନୂଆ ଖାଏସନ୍। ନୂଆ ଖାଏବାର୍ ଅସଲି ରୀତିଟା ଇଟା ହିଁ ଏ, ଖେତେ ପୂଜା କରିକିନା ଏସବୁ ଯେନ୍ କରସନ୍ ଟା। ଆଉ ଇନୁ ତ ଖେତ୍ ଖୁତା କିଛି ନାଇଁ ନ ବେଲେ ନବାନ୍ନ ଖାଲି ଭଗବାନ୍ ନୁ ଲଗେଇ ଦେସନ୍ ଆଉ ଘରେ ଘରେ ନୂଆ ଖାଏସନ୍। ଇନୁକା ମୁଇଁ କହୁଛେଁ ଏକାସାରି ଖାଏସନ୍ ବୋଲିକିନା, ଇଆଡ଼େ ମୋର୍ ଦା ଖାଇଦେଲାନ। ବେଲେ ଫେର୍ ଥରେ ଦେସନ୍ ମୋର୍ ମା, ଏକାସାରି ଖାଏମା ବୋଲିକିନା। ଆମର୍ ଗୁଲାବୋ ବି ଏନ୍ତା କରସି, ଖାଇଦେସି। ତାରପରେ ଆମେ ଇନୁକା ସଭେ ମିଶିକିନା ଏଟା ଚାଉଲ୍ ଖାଉଛୁଁ। ତାପରେ କିନା ଜୁହାର୍ ମୁଡ଼ିଆ କରସୁଁ, ବଡ଼୍ ମା'ଙ୍କୁ ଜୁହାର୍ କରସୁଁ, ସାନ୍ ମା'ଙ୍କୁ ଆଦର୍ ଦେସୁଁ, ଆଶୀର୍ବାଦ କରସୁଁ। ଆଉ ପଶ୍ଚିମ ଓଡ଼ିଶାର ସିଘାତିଆର୍ ଗଣପର୍ବ ବେଲେ ତ ନୂଆଖାଇ ଆଏ। ଆଉ ନୂଆଖାଇ ଦିନ ଯେତେ ବି ରାଗ୍ ରୁଷା ଯାହା ବି ଥିଲେ, ନୂଆଖାଇ ଦିନ ସମସ୍ତେ ଫେର୍ ଏକଜୁଟ୍ ହେଇକିନା, ନୂଆ ଖାଇକିନା ଫେର୍ ଜୁହାର୍ ମୁଡ଼ିଆ ହେଇକିନା ଫେର୍ ଥରେ ମିଶି ଯାଏସୁଁ। ନୂଆଖାଇ ପର୍ବ ହିଁ ହେନ୍ତାଟା। ତ ଆମେ ବର୍ଷକୁ ଥରେ ଆମେ ବହୁତ୍ ଅପେକ୍ଷା କରିଥିସୁଁ ନୂଆଖାଇ ପର୍ବକେ, କେନ୍ତା କରି ଆସ୍ଲେ ଆମେ ଧୁମଧାମ୍ ସେ ମନାମୁ ବୋଲିକିନା। ଇନୁକା ଦେଖୁନ୍, ଆମର୍ ଗୁଲାବୁ ଦିଦିଟା ରାକ୍ଷୀ ପିନ୍ଧି ସାରଲାନ। ଇଟା ମୁଇଁ ବନେଇଛେଁ ପମ୍ ପମ୍ ରାକ୍ଷୀ। ଆଉ ଇଟା ସବକୁ ଗୁଟେ ଗୁଟେ ପିନ୍ଧେଇ ବି ଦେବା। ତାପରେ ନୂଆ ଖାଇ ସାରଲା ପରେ ଇଟା ଟିକେ ଆମେ ଖାଉଛୁଁ। ସେ ନୂଆ ଖାଇବାର୍ ତକ୍ ଆମେ ଉପାସ୍ ଥିସୁଁ, ନୂଆ ଖାଇ ସାରଲା ପରେ ଫେର୍ ଯାହା ଖାଇବାର୍ କଥା ଖାଇସୁଁ। ତ ଆମେ ଇନୁକା ମଡ଼ା ପିଠା, ସୁଜି ପିଠା ଆଉ କ୍ଷୀରି ବନେଇଥିଲୁ। ତାରପରେ ମୁଇଁ ଇଟା ଅଧା ଖାଇ ସାରଲିନ, ଇଟା କମ୍ପ୍ଲିଟ୍ ବି କରିଦେଲିନ ଖାଇବାରଟା। ତାରପରେ ମୁଇଁ ଖାଇ ଖୁଆ ସାରଲା ପରେ ମୁଇଁ ମାର୍କେଟ ଯାଏସି। ଆଉ ନୂଆଖାଇ ଦିନ ତ ସବୁ ବନ୍ଦ ଥିସି ବେଲେ କିଛି ନାଇଁ ମିଲଲା, ଖାଲି ଗୁଟେ ଗୁଟେ କେନ୍ତା ଦୁକାନ ଖୁଲିଥିଲା। ତ ଇଟା ଆମର୍ ଗୁଲାବୁ ଲାଗି ଗୁଟେ ଏନ୍ତା ସ୍ନାକ୍ସ ପ୍ୟାକେଟଟେ ଘିନଲି। ତାପରେ କିନା ଆମେ ମାର୍କେଟ ତ ଯାଇଥିଲୁ ନୂଆଖାଇ ଆଗର୍ ଦିନ ଯେ ଶାଗ୍ ଆନବାର୍ ଭୁଲି ଗଲୁ ବେଲେ ତ ଇଟା ମୁଇଁ ଶାଗ୍ ଆନବାର୍ ଲାଗି ହିଁ ଯାଇଛେଁ। ତ ନାଇଁ ମିଲଲା ବେଲେ ଫେର୍ ମୁଇଁ ଘରକେ ଇଟା ରିଟର୍ନ ପଲେଇ ଆଉଛେଁ। ତ ଆମର୍ ଘରେ ଖାଲି ବନିଥିଲା ଭାତ୍, ଦାଏଲ୍, ଖଟା, ତରକାରୀ, ବସ୍ ସରିଗଲା, ହେତ୍କି ବନେଇଥିଲୁ। ତାରପରେ ଖାଇ ଖୁଆ କିନା ତ ଆମେ ଶୁଇ ପଡ଼ିଥିଲୁ ଗୁଲାବୁ ଆଉ ମୁଇଁ। ତାପରେ ଇଟା ଉଠଲୁ କି ଆମର୍ ଗୁଲାବୁ ଇଟା କାଣା ଆଲୁ ଥି ତାର୍ ଗଣେଶ ମହାପ୍ରଭୁ କାଟଲାନ। ତାପରେ ଇଟା ଯେନ୍ ସାମାନ ମାନେ ପଡ଼ିଛେ, ଇଟା ମୋର୍ କ୍ରାଫ୍ଟ ସାମାନ ମାନେ ଆଏ। ଇନୁକା ମୁଇଁ କ୍ଲେରେ ସମଲେଇ ମା ବନେଇଥିଲି, ଆଉ ଇ ଗଣେଶ ବାବାଟା କ୍ଲେରେ ବନିଛେ, ଇଟା ମୁଇଁ ହିଁ ବନେଇଛେଁ। ଦେଖୁନ୍, ଇଟା ଗଣେଶ ବାବା ବନିଛେ। ଆଉ ଆମର୍ ଗୁଲାବୁ ଯେନ୍ ଟପ୍ ପିନ୍ଧଛେ, ହେଟା ମୋର୍ ବହୁତ ବର୍ଷର୍ ପୁରୁଣା ଟପ୍ଟେ ଆଏ। ସେ ତାକେ ଲାଗିଗଲାନ ଇହାଦେ। ସେଇଟା ପିନ୍ଧଦେସି, ନାଇଟି ବନେଇଛେ। ତାପରେ ଇଟା ନେକ୍ସଟ ଡେ ଦିନ ଆଏ, ନୂଆଖାଇ ଆର ଦିନ। ତ ଇଟା ଆମେ ଗଣେଶ ପୂଜା ଦିନ ଗଣେଶ ଦେଖି ଯାଏସୁଁ, ବାହାରେ ଖାଇ ଖୁଆ କିନା ପଲେଇ ଆଏସୁଁ ବେଲେ ଭାତ୍ ଭୁତା ସବୁ ବଞ୍ଚି ଯାଇଥିସି। ତ ଆମେ ଭାତ୍ ନାଇଁ ଫିକ୍ସୁଁ ଟିକେ। ବେଲେ ଇଟା ମୁଇଁ ପୋଜ୍ ଗୁଟେ ଆଉ ଅମଲେଟ୍ ଗୁଟେ ବନେଇକିନା ଇଟା ମୁଇଁ ବାସି ଖାଉଛେଁ। ତ ଇଟା ମୁଇଁ ଆଜି ନାସ୍ତା ତ ନାଇଁ ବନେଇ କିଛି। ଇଟା ମା ଇଟା ମସଲା ନିବରଉଛନ୍ ମାଂସ ରାନ୍ଧବାର୍ ଲାଗି। ଆଉ ଇଟା ମୁଇଁ ବାସି ଖାଉଛେଁ ଅମଲେଟ୍ ଆଉ ପୋଜ୍ରେ। ଇଟା ଆମର୍ ଗୁଲାବୁକେ ବି ଟିକେ ଖୁଏଇଦେସି। ଇହାଦେ ଆମର୍ ଘର୍ ବନା ଚାଲିଛେ। ଦେଖୁନ୍, ଇଏ ଯାହାକେ ବି ପାଏସି, ତାର୍ ସାଙ୍ଗେ ଖେଲି ବଏସି। ଖେଲବାର୍ ଲୋକ୍ ତ କିହେ ନାଇଁ ନ ବେଲେ, ଦେଖୁନ୍, ଇଟା ଆମ ଘରେ ଯେନ୍ କାମ୍ କରସନ୍, ଘର୍ ବନାସନ୍, ତାକୁ ସାଙ୍ଗ୍ ବନେଇଛେ ଆଉ ଲୁଡୁ ଖେଲୁଛେ। ତାରପରେ ଇନୁକା ମା ଇଟା ଆରମ୍ଭ କରୁଛନ୍ ଚିକେନ୍ ବାଢ଼ବାର୍। ବାଢ଼ି ବୁଢ଼ା କିନା ଖାଇ ଖୁଆ ଦେସୁଁ। ତାପରେ କିନା ଆମର୍ ଗୁଲାବ ଖାଲି ଗଣପତି ବାବା, ଗଣପତି ବାବା ବୋଲିକିନା ବୋଝା କରିଦଉଛେ ମତେ। ତ ଇଟା ମାଟିରେ ବନେଇଦବ ଚାଲ ବୋଲଛେ ବେଲେ ଇଟା ମୁଇଁ ଟ୍ରାଏ କରୁଛେଁ ମାଟିରେ ବନାବାର୍। ମାଟିରେ ଏତେ ଖାସ୍ ଭଲ୍ ନାଇଁ ହେସି, ଫିର୍ ବି ଟ୍ରାଏ ଟିକେ କରିଦଉଛେଁ। ମତେ ପୁରା କାଦୁଅ ପଟପଟ କରିଦେଲାନ। ହେଲା। ଆଉ ଆଜିର୍ ଭିଡିଓଟା ଇନୁ ମୁଇଁ ଶେଷ କରୁଛେଁ। ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ସିଓର ଜନାବେ। ଫେର୍ ଥରେ ନୂଆ ଭିଡିଓ ସାଙ୍ଗେ ଦେଖା ହେମା। ତ ତିନିଟା ଜିନିଷ୍ କରବାର୍ ନାଇଁ ଭୁଲବେ। କାଣା ଯେ ଜାନିଛନ୍ ଆପଣ, ଫିର୍ ବି ମୁଇଁ କହିଦଉଛେଁ, like, share and subscribe. Bye.